ଆଜି ମୁଇଁ ଅମୃତଭଣ୍ଡା ଚନା ଦାଲ୍କେ ମିଶେଇକିନା ଗୋଟେ ବଢ଼ିଆ ତରକାରୀ ରାନ୍ଧୁଛେ। ଚାଲୁନ୍ ଦେଖ୍ମା। ତ ମୁଇଁ ଇନେ ଅମୃତଭଣ୍ଡାକେ ଛୋଟ୍ ଛୋଟ୍ କିନା କାଟିଦେଲି ଆଉ ପିଆଜ, ଅଦା, ଲେସୁନ୍ ଆର୍ ଜିରାକେ ମୁଇଁ ବାଟିଦେଲି। କୁକର୍ନେ ତେଲ୍ ଟିକେ ପକେଇଦେମା। ତେଲ୍ ଯେତେବେଲେ ଫୁଟି ଗରମ୍ ହେଇଯିବା, ସେନେ ପକେଇଦେମା ଜିରା, ପିଆଜ। ପିଆଜ ଯେତେବେଲେ ଭାଜି ହେଇଯିବା, ଆମେ ପକେଇଦେମା ମିର୍ଚା ଗୁଣ୍ଡ କଲର୍ ଆସ୍ବା ଲାଗି। ତାପରେ ଆମେ ଯେନ୍ ବଟା ମସଲା ରଖିଥିଲୁ, ତାକେ ପକେଇଦେମା। ଆଉ ଗୋଟେ ଗିନାନେ ଜିରା, ହଲ୍ଦୀ, ଧନିଆ ଆଉ ଗରମ ମସଲା ନେଇକିନା ପାଣି ପକେଇକିନା ରଖିଥିମା। ତାପରେ ତାକେ ପକେଇଦେମା ଆଉ ମସଲାକେ ଭଲ୍ କିନା କଷମା, ଯେନ୍ତାକି ମସଲାନୁ ତେଲ୍ ଅଲଗା ହେଇଯିବ। ତ ଏନେ ଦେଖିପାରୁଥିବ, ଆମ ମସଲା ରେଡ଼ି ହେଇଗଲାନ। ତାପରେ ପକେଇଦେମା ଟମାଟୋ ଆରୁ ନୁନ୍ ଆଉ ସିଝବାର୍ ଲାଗି ଟିକେ ଛାଡ଼ିଦେମା। ଟମାଟୋ ଯେତେବେଲେ ସିଝିଯିବା, ହେତେବେଲେ ଆମେ ଚନା ଦାଏଲ୍ ଆରୁ ଯେନ୍ ଅମୃତଭଣ୍ଡା କାଟିକିନା ରଖିଥିନୁ, ତାକେ ପକେଇଦେମା। ଇନେ ଭଲ୍ କିନା ପକେଇଦେମା ତାକେ ଆରୁ କଷିଦେମା ଭଲ୍ କିନା ଆରୁ ଦୁଇଟା ସିଟି ଲଗେଇଦେମା, ଯେନ୍ତାକି ଆମର ଅମୃତଭଣ୍ଡା ସିଝିକିନା ମସଲା ସାଙ୍ଗେ ମିଶିଯିବା। ଦେଖିପାରୁଥିବ, ମୁଇଁ ଦୁଇଟା ସିଟି ଲଗେଇଦେଲି ନା। ତ ଆମର ଅମୃତଭଣ୍ଡା ତରକାରୀ ହେଇଗଲାନ। ଚାଲ, ଆମେ ଗରମ ଗରମ ଏଟାକେ ସର୍ଭ କର୍ମା। ଯଦି ମୋର୍ ରେସିପି ଆପଣମାନକେ ଭଲ୍ ଲାଗୁଛେ, ତ ଲାଇକ୍ କର, ସବସ୍କ୍ରାଇବ୍ କରବ, ବେଶୀନୁ ବେଶୀ ସବସ୍କ୍ରାଇବ୍ କର। ତେବେ ଏକା ମୁଇଁ ଭଲ୍ ଭଲ୍ ଭିଡ଼ିଓ ଆନିପାରମି।